ମୁଇଁ ଭଲ୍ ନା କି ଖରାପ ଥି? ନାଇଁ, ନାଇଁ, ଖରାପ ନାଇଁ। ମୁଇଁ ଭଲ୍ କି ଖରାପ ହେ? ନାଇଁ, ଭଲ୍ ହେ। ମୁଇଁ ଭଲ୍ ହେ? ଭଲ୍ ହେ। ଆମେ ଯାହାକେ ଭଲ୍ ବୋଲବୁ। ଇଆଡ଼େ ଚାଲେ। ଏନା ମେନାନ ମେସାନ ଲୋକ୍ ହୁଏ ହେଲେ, ପାନି ସାନି ଝପେ ହେସନ୍। ଆରେ କପଟିଆ କଥା କହେବୁ, ଘଣ୍ଟା କହେବୁ, ଏନ୍କେ ନାଇଁ ଯାନ୍। ହଁ? କେଇ ଯେ ନା ଧରବାର୍ ଯେ, ନିଆଁ ନା ଲାଗବାର୍ ଯେ। ହେଁ? ହେବା ସେ ପଡ଼ିছে। ହଁ, ଇ କାମଚୋର୍ ହେ, କିଛି କବାର୍ ନା କରବାର୍। ହେଁ? ଗୁଡ଼ା କାଁ ହେଲ ହେଟା? ଗୁଡ଼ା କାଁ ହେଲ? ଗୁଡ଼ା କାଁ ହେଲ? ହଲ୍ଦି ଦେଇଥିଲ ଜି, ଦେଇଛ ଜି। ହେ, ହେ, ହଲ୍ଦି ଦେଇଛ ଜି, ଗୁଡ଼ା କାଁ ହେଲ ବେଲେ? ଏଇଟା କାଁ ହେଇଯିବ ଏଟା କହିନି। ନମସ୍କାର। ହଁ। ଗୁଡ଼ା କାଁ ହେଇଛ ହେଟା? ଗୁଡ଼ା କାଣା ହେଇଛ? ହଲ୍ଦି ଲଗେଇଛ ଜି। ସେ କଥା କେନେ ବୁଝବା? ହେଁ? ଗୁଡ଼ା କାଣା ହେଇଛ, ଗୁଡ଼ା? ଗୁଡ଼ା? ହଁ। ଏରେ ହଟା ହେଇଯିବା। କାଣା ହେଇଛି? ସେ ଚଢ଼ଲା ବେଲକେ ଯେ ପୋଖ ହଟା ଥିଲା ଚଠେ। ହଁ। ବେଲକେ ଉଞ୍ଚା ହେଇଥିଲା। ହଁ। ଉଞ୍ଚା ହେଇଥିଲା ବେଲକେ ହେଟା କାଣା ଆନିଛ ଏଟା? ଏ ଭାଙ୍ଗ ଟିକେ ଖାଇସି। ଭାଙ୍ଗ ଟିକେ ଖାବ? ହଁ? ଏଇଟା କାଣା ପେଟ୍ ପୁରୁଛେ? ଭାଙ୍ଗ ଟିକେ ନାଇଁ ଖାଇଲେ ଠୁକ୍ ଠୁକ୍ ଠୁକ୍। କେଭୁଁ ଭାଙ୍ଗ ଖାଇଲନ? ନାଇଁ ବୋ। ହେଁ? ଶୋଧଲା ବୋ। ହଁ, ଆମର୍ ବୁଢ଼ା ଜୁଆନ୍ ହେଇଛନ୍। କେ ନା? ହଁ। ବିହା କରମୁ ଇ ବର୍ଷ ଫିର୍ କେ। ହଁ। ହଁ, ବିହା କର। ତୁମେ ଦୁହେଁ ଏକା ସାଙ୍ଗରର୍ କେଁ, ମୋର୍ ଅଜାର ସାଙ୍ଗରର୍ କି ତୁମେ ସାନ? ହଁ। ତୁମେ ସାନ କେଁ? ମୁଇଁ ସାନ, ସଭେ ବଡ଼। କେତେ ଦିନର୍ ସାନ୍ କି କେତେ ବର୍ଷର୍ ସାନ୍? ହେଟା ଅସଲ୍ ନାଇଁ କହେବାର୍ ବୋ। ହଁ। ଦିନେ ଦିନକର୍ ବଡ଼, ଅପନେ ବଡ଼। ଦିନକର୍ ବଡ଼। ହଁ, ଦିନକର୍। ଆର୍ ତୁମେ ଦିନକର୍ ସାନ୍। ହଁ। ବୋଇଲେ ସାଙ୍ଗ ହଉଥିଲ ତାମାନେ? ମୁଇଁ 11 ବର୍ଷ ଚଲଉଥିଲି ବା, ଆରୁ ପଛେ ପଢ଼ଲି। କେତେ ପଢ଼ିଛ? ପଢ଼ି ସାତ ଆଠ ଯେ, ଆର୍ ନାଇଁ ନବ। ହଁ। ତୁମେ କେନ୍ ସ୍କୁଲ କେନ୍‌କେ ଯାଉଥିଲ? ଆମର୍ଟା ବହଲପାଲି ଗୁଟେ ବାହ୍ମଣଟେ ପଢ଼ଉଥିଲା। ଗୁଟେ ଲୋକ୍? ବାହ୍ମଣ ବୋଲ। ହଁ, ହଁ, ହଁ। ଇନ ସବୁଦିନ ରୁହେ। ହଁ। ଆର୍ ପାଠ ପଢ଼େ। ଆର୍ ଦିନେ ଦି ଦିନ ତିନି ଦିନ ଘରକେ ଗଲେ। ହଁ। ଏଡ଼ିକେ ଟିକେ ପୁରାଣ ଦେଇଥିଲା ଆମକୁ। ପଢ଼ବାର୍ ଲାଗି? ସାତ ଖଣ୍ଡ ପୁରାଣ, ହଁ। ରାମାୟଣ। ହଁ। ହଁ। ଆମେ ରଖିଥିଲୁ ଉତ୍ତରାକାଣ୍ଡ। ହଁ। ଆର୍ ସୁନ୍ଦରାକାଣ୍ଡ। ହଁ। ଆର୍ କେଉଁଠୁ ବୁଢ଼ା ନେ ଟିକେ ପାଖେ। ହଁ। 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 ହେରା ଟିକେ ଲଙ୍କାକାଣ୍ଡ ରଖିଥିଲା। ହଁ। ଆର୍ କୁଡ଼ା ପରେ ସୁନ୍ଦରାକାଣ୍ଡ ରଖିଥିଲେ। ହଁ। ଯେ ଗୀତ ଗୁଟେ। ହଁ। ଚଉରା ବୁଢ଼ା ପ୍ରଥମ ଖଣ୍ଡ ରଖିଥିଲା। ହଁ, ହଁ। ଯେ ଗୁଟେ କାଣ୍ଡ ଫାଣ୍ଡ ଗୀତ ଗୁଟେ ଗୋ। ଅଛି କି ନାଇଁ? ନାଇଁ ଭାଇ, ନାଇଁ, ନାଇଁ। ନାଇଁ ସୋର୍। ହଁ। ମୋର୍ ଅଜାର ବହୁତ ରାଗ ହୁଏ ଆଘୁ, ପିଲା ବେଲେ। ହଁ। ଗାଲି ହେଇଛ? ବୁଢ଼ା ହେଲେ କିହେ ନାଇଁ ପଚରନ୍ ବୋ। ହଁ। ଜାନଲୁ? ହଁ। ଇହାଦେ ଜୁଆନ୍ ହେଇଛେ, ସବେ ଆଉଛନ୍, ଯାଉଛନ୍ ତୋର୍ ନିକେ। ହଁ। ହଁ। ଆର୍ ବୁଢ଼ା ହେଇଗଲେ, ହଁ। କିହେ ନାଇଁ ଦେଖନ୍। କାଲି ଜୁଆନ୍ ହେଇଗଲେ ନାଇଁ ପଚରେ। ଜାନଲୁ, ଏଇଟା ଠିକ୍ କଲା ବଲବୁ। ମୋର୍ ଦାଦା ଠିକ୍ କଲା ବଲବୁ। ଯେ ତମର୍ ପାଞ୍ଚ ଲୋକ୍ ପଲେଇ ଆଉଛନ୍। ଇହାଚିନ୍ ବି କିହେ ନା ପଚରାନ୍। କଲିଯୁଗ୍ କେ ନାଇଁ, ଲୁକ୍କୁ ନିଜର୍ କର୍ମ ପଚରାସି। ହଁ। ତୁମେ ଭଲ୍ କାମ୍ କରିଥିବ ବୋଇଲେ ତୁମକୁ ଲୋକ୍ ମଲେ ବି ପଚରାବେ। ହଁ। ଆଉ ଖରାପ୍ କାମ୍ କରିଥିବ ବୋଇଲେ କିହେ ନା ପଚରା। ହଁ। କିହେ ନା ପଚରା। ହେଟା ଚତୁର୍ଦ୍ଦଶୀକେ ଯାଉଥିଲି। ହଁ। ସଂକ୍ରାନ୍ତିକେ ଯାଉଥିଲି। ହଁ। ଆଜ୍ ନଡ଼ିଆ ଫଡ଼ିଆ ଇଟା ସେଟା ଧରିକି ଯାଏ। ହଁ। ଲୋକ୍ ବହୁତ୍ ମାନନ୍। ଆର୍ ଆମେ ପ୍ରସାଦ ପାଉଛୁଁ। ହଁ। ମହାପ୍ରଭୁ। ହଁ। ଦିଅନ୍ 15-20 ଟଙ୍କା। ହଁ। ତାହେଲେ ମୁଇଁ ମାନେ, ହଁ। ନାଇଁ ଦିଅ ବୋଇଲେ। ହଁ। ଏଇ ପଇସା ତମକୁ ଦେଇଛେ, ହଁ। ତମେ ପଇସା ନାଇଁ ଦିଅ। ହଁ। ନାଇଁ, ନାଇଁ। ହଁ। ପରସାଦ ଖାଇକରି ନାଇଁ ଦେମୁ ବେଲେ, ହଁ। ଆମେ ମୁକ୍ତି ବାଟ କେନ୍ତେ ହେମୁ ବେଲେ। ହବ କେନ୍ତା ନାଇଁ ହେବାର୍, ଚାଲି ବୁଲି ପାରୁଛୁ ଆରୁ ବେ। ହଁ। ହବ ଭାଇ, ହଁ। ଦୁରିଆ ଚାଲି ନାଇଁ ପାରବା। ନାହେଲେ ନାଇଁ ଆତେ ଯାଏ ଚତୁର୍ଦ୍ଦଶୀ ଯିଏ। ଭାଙ୍ଗି ଗଲେ ନ, ନାଇଁ ନ। ଜୁଲି ମାନେ ଗଲା ନାଇଁ ନ, ଆର୍ ସରି ଗଲେ ନ। ହଁ। ତୁମର ସାଙ୍ଗମାନେ କିଏ ନାଇଁ ନ? ସାଙ୍ଗମାନେ ଆର୍ ନାଇଁ ନ। ତୁମେ ଏକଲା ଅଛ? ହଁ, ସହରା ଏ କୁଡ଼ା ବୁଡ଼ା ତିନିଟା ଥିଲେ। ହଁ। ସେ ତିନି ସରିଗଲେ ନ। ହଁ। ହଁ। ସରିଗଲେ ନ, ତା କର୍ମା। ତା ନାଇଁ ଯାଇପାରବା ନା। ପାଞ୍ଚ ଲୋକ୍ ଜମା ହେଇଯିବେ ବେଲେ ନାଇଁ, କଥାବାର୍ତ୍ତା ଭଲ୍ କହେଲୁ ବେଲେ ନାଇଁ, ତୋର୍ କହତି ଯେ ଭଲ୍ ବୋଲବେ। ଆର୍ ଛାଡ଼ ବୋ, ହେ ବୁଢ଼ାର କଥା ବେଲେ, କେହି ନାଇଁ ପଚରା। ମୁଇଁ ହେଟାକୁ ଯେନ୍ ପରସାଦ୍ ଦେଁ, ହେ ପଇସା ଆନିଦେଲେ, କାଣା କରସି? ନାଇଁ ଦିଅ ବୋଲେ। ପଇସା ତମକୁ ଦେଇଛେ, ମୁଇଁ ନାଇଁ ଦିଏ। ଫିରେଇ ନି ତାର। ମୁଇଁ ଛୁଆ ଜଣେ ଖାଉଛେ। ଇ ନିବାସ ହେତ୍କି ବେଲୁ? ଏଇ ସୁବାସ ଗଲା ଖାଉଛେ, ଦଉଛେ ବେଲେ। ହେତ୍କି ବେଲୁ ଖାଉଛ କାଏଁ? ସୁବାସର ହେତ୍କି ବେଲୁ ଭାଙ୍ଗ ଖାଉଛ? କ୍ୟାର୍ ସାନ୍ ବେଲୁ ଖାଉଛ? ଶୁନି ପାରବ। ସୁବାସ ସାଙ୍ଗେ ଖାଉଛେ। ଇଟା ଗୁଟେ ଗୁଟେ କାଣା ହେସି କହେମି? ଗୁଟେ ଗୁଟେ ଅମଲ୍ ନାଇଁ କରବୁ ବେଲେ, ହଁ। ଭଲ୍ ନାଇଁ ଜାନଲୁ। ଅମଲ୍ ଟେ କରିଛୁ ବେଲେ ଖାଇବୁ। ହେରା କହେଲା ଝନେ, ନେଇ ଛାଡ଼ଲେ। ସବୁ ନିମନ୍ତ୍ରଣ କରିନେଲା, ଆର୍ ତାର ବେଲା ଗୁଟେ କଥାରେ କହୁଛେ, କହିପାରବ କେଁ ବୋଇଲେ ବେଲା ତାହାର। ଆପଣମାନଙ୍କୁ କହୁଛେଁ ବେଲା। କାଣା ଅଇଁଠା ଖିଆ କେତେ ଆଇଛ, ଆର୍ ମାଗି ଖିଆ କେତେ ଆଇଛ। କିଏ ନାଇଁ ଜାନି। ଆମକୁ ଅଇଁଠା ଖିଆ ଆର୍ ମାଗି ଖିଆ ବୋଲୁଛୁ ଆର୍ କହୁଛୁ ବୋଇଲେ। ଆରେ, ମୁଇଁ ନାଇଁ କହି ପାରଲେ କାଣା ମତେ କହେବ, ଆରୁ କହେବ। ଆରୁ ମାଗି ଖିଆ, ଭାଙ୍ଗ ଟିକେ ନାଇଁ ହେଲେ, ହେଁ? ଭାଙ୍ଗ ଟିକେ ନାଇଁ ମାଗଲେ, ତୋ ନାନା ଥିବା, ମୁଇଁ ଭାଙ୍ଗ ଟିକେ ଦେବୁ ଦେବା। ନାଇଁ ବୋଲେ ନାଇଁ, ହାତ ଲମାଇନି। ଆର୍ ଅଇଁଠା ଖିଆ, ତାର ବିଡ଼ି ଗୁଟେ ପହରେ ଯେ ଆର୍ ପୁଛି। ଏ ଭାଇ, ଢୁକେଇ ଦେ ବୋ ମୋ ନାନା ବିଡ଼ି। ଅଇଁଠା ଖିଆ ହେଲା ଗେଲେ ବେଲା। ଠିକ୍ କହେଲେ ବେଲା। ତାର ସେ ଭୁଜି ଭାଜି ଖାଇଲେ ପିଇଲେ, ଯା ଯା ପଲାଲେ ଚାଲ। ଏନ୍ତା କଥା ରେ ବାବୁ, କାଁ କରବୁ? ମାଗି ଖିଆ, ଅଇଁଠା ଖିଆ, ନାଇଁ ଜାନଲା ଲୋକ୍ ବିରି ହେବା। ଗୌରୀ ମୁଡ଼ା ବଲନ୍ ଯେ, ହଁ। ଆର୍ ସେ ଝୁରି ଏତ୍କି ମିଠା କରନ୍ ଯେ ନାଇଁ କହନ। ହଁ। ପାତାଲ ଘଣ୍ଟା ମତେ ବଲେ କେ, ହଁ। ଏ ବାବା, ବୋଲେ, କାଁ ହୋ? ବଲଦ୍ ଗାଏ ଚରେଇ ଆନବୁ, ହଁ। ବୁଲେଇ ବୁଲା କରି ଆନବୁ। ହଁ। ଯୁଡ଼େ 10 ଫୁଟ, 12 ଫୁଟ ଯୁଡ଼େ ମାରନ୍ ପଡ଼େ। ହଁ। ଧାନ୍ ଯେତ୍କି ଯେ, ହଁ। ଆର୍ ପୁଆଲ ଯେତ୍କି ଗୁଡ଼ା ମାନେ ଯେ ନାଇଁ କହନ। ହଁ। 10ଟା 12ଟା ଲାଗା ଗୁଟେ ଗୁଟେ ଫାନୁଥିଲେ। ହଁ। ହଁ। କୁଡ଼୍ ହଲ୍ ଥିଲେ, ବଲଦ୍ ହଲ୍ ଥିଲେ, ବଡ଼ ବଡ଼ ହଲ୍ ମାନେ ଥିଲେ। ଆମର୍ ଘରର୍ କେନ୍ ବୁଢ଼ା ଭଲ୍ ଥିଲା ଜହ? ହେଁ? ବଡ଼ ବୁଢ଼ା ଜହ ଭଲ୍ ଥିଲା? ଏ ବରଖା ବୁଢ଼ା ଆଗେ ନାଇଁ ପାରେ ବୋ, ବରଖା ବୁଢ଼ା ସିଧା ଲୋକ୍। ସିଧା ଲୋକ୍। ହଁ, ତାନ ପାଏନ୍ କେତେବେଲେ ଛାଡ଼ନ୍ ନି। ହୁଁ, ହୁଁ। ଆର୍ ସେ ପାତର୍ ବୁଢ଼ା। ହୁଁ। ପାତର୍ ବୁଢ଼ା କିଏ? ପାତର୍ ବୁଢ଼ା, ଗଁଦିଆ ସାଙ୍ଗେ କେତେବେଲେ ନାଇଁ ଛାଡ଼େ। ହୁଁ, ହୁଁ। ଦୁହେଁ ଜଣ ଯେନ୍ ଯେନ୍ ଯା। ହୁଁ। ହଁ। ବଢ଼ିଆ ଅଛେ। ମୁଇଁ ଭଲ୍ ଲାଗି ଖରାପ୍ ଥି? ନାଇଁ, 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 ଖରାପ୍ ନାଇଁ। ମୁଇଁ ଭଲ୍ କି ଖରାପ୍ ହେ? ନାଇଁ, ଭଲ୍ ହେ। ମୁଇଁ ଭଲ୍ ହେ? ଭଲ୍ ହେ। ହୁଁ। ଆମେ ଯାହାକୁ ଭଲ୍ ବୋଲବୁ। ହୁଁ। ଇଆ ଚାଲେ। ହୁଁ। ନା, ମେଲାନ ମେସାନ ଲୋକ୍ ହୁଏ ହେଲେ, ହୁଁ। ପାଲୁ ସାନ୍ ଝପେ ହେସନ୍। ହୁଁ, ହୁଁ। ଆର୍ କପଟିଆ କଥା କହେବୁ, ଘଣ୍ଟା କହେବୁ, ହୁଁ। ଏନ୍କେ ନାଇଁ ଯାନ୍। ହୁଁ। ଦାରି କଥା ହେଲେ ନାଇଁ ଯାନ୍। ହେଟା ବୁଢ଼ାମାନେ ପରେ ମତେ ନାଇଁ ପାରଲା ଯେ ନାଇଁ ହେଲା। ଏଟା କଥା ପକାବେ କାଁ? ନାଇଁ ପାରଲା ବୋଲେ ନାଇଁ ହେଲା, ହେଲା। ଯାଅ, ଘରକେ ଯିମା, ଯାଅ। ଯାଅ। କେନ୍ତା ଭଲ୍ ଲାଗୁଛେ କର୍ଲା। ଆଉ ଗୁଟେ ଖ। ଖ। ଏଟା ଠୁସ୍ କର୍ଲା ଖାଉଛନ୍। ଏ ଦୁଇ ଜଣ ଖାଉଛନ୍। ବହୁତ ଟେଷ୍ଟ ନାଇଁ? ମିଠା ଲାଗୁଛେ? ହଁ। ଭଲ୍ ଲାଗୁଛେ? ହଁ, ଭଲ୍ ଲାଗୁଛେ। ବହୁତ ଟେଷ୍ଟ। ହଁ। ତମକୁ କେନ୍ତା ଲାଗୁଛେ ହୋ? ଭଲ୍ ଲାଗୁଛେ। ଏଟା ତ ମେନ୍ ଜିନିଷ୍ ହେ। ଗୋଲ୍ଡେନ୍ ଡକଲିଙ୍ଗସ୍ ବନେ ବଡ଼ ବଡ଼ ହେଇଗଲେନ, ଆଉ କେତେ ଦିନ ଲାଗ୍ବା ପୁରା ବଡ଼ ହେବାର୍ ଲାଗି? ମେବି 2 ମାସ୍ ଖଣ୍ଡେ ଲାଗ୍ବା, ମାସେ 2 ମାସ୍।